ହାଏ ଫ୍ରେଣ୍ଡ, ଜୁହାର, ଗୁଡ୍ ମର୍ଣ୍ଣିଂ। ଆଉ ଆଜି ହେଇଗଲାନ ମଙ୍ଗଳବାର, ଆଉ ଇଟା ସକାଲୁ ସକାଲୁ ମା ବଗିଚାକେ ବାହାରିଛନ୍। ଆଉ ବଗିଚାରେ ଆମର୍ ଫ୍ରେଶ୍ ଫ୍ରେଶ୍ ଗଛୁ, ବଗିଚାରୁ ପନିପରିବା ତୁଲମା ଆଜିକା। ଚାଲୁନ୍ ଦେଖମା, ମା ତ ଦୁଇଟା ବାଇଗନ୍ ଦେଖେଇଦେଲେ, ଆଉ ବହୁତେ ବାଇଗନ୍ ଆମର୍ ଗଛେ ଫଲିଛେ। ଚାଲୁନ୍ ଦେଖାମି, ଦେଖାମି ନାଇଁ, ମା ଦେଖାବେ ତ ମୁଇଁ ଭିଡିଓ କରମି ଆଉ ଦେଖେଇଦେମି। ଆଉ ଇ ବର୍ଷ ଖରାରେ ଆମେ କେବେ ବି, ଯେତେବେଲେ ରେଟ୍ ହେଇଥିଲା ମିର୍ଚା ଆଉ ଟମାଟୋ, ତ ସେତେବେଲେ ଆମେ ମିର୍ଚା ଘିନି ନାଇଁ। ଦେଖୁନ୍ କେତେ ବଡ଼ ବଡ଼ ବାଇଗନ୍ ଫଲିଛେ ଆମର୍ ଗଛେ। ଆଉ ବହୁତେ କଷି ମାନେ ଧରିଛେ, ଛୋଟ୍ ଛୋଟ୍ ହେଇଛନ୍ ସବୁ। ଦେଖୁନ୍। ତ ଭାବଲି ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ଆମର୍ ବଗିଚାର ପନିପରିବା ଟିକେ ସେୟାର କରସି ବୋଲି। ତ ଇ ବର୍ଷ ଆଉ ଆମକେ ବାଇଗନ୍ ଘିନବାର୍କେ ନାଇଁ ପଡ଼ଲେ, ଆଉ ରେଟ୍ ହେଲା ବେଲେ ଇ ମିର୍ଚା ଗଛ୍ ମାନେ ଆମକେ ପୁରା ଫୁଲ୍ ସାଥ୍ ଦେଇଥିଲେ। ଆମେ ମିର୍ଚା ଘିନି ଏକା ନି, ଇ ଗଛ୍ ମାନଙ୍କର୍ ଥିରୁ ଖାଇଛୁଁ। ଆଉ ବହୁତଟେ ଫଲିଛେ ଦେଖୁନ୍, ଆଉ ସୁଖାଇଛୁଁ ବି ମିର୍ଚା ବହୁତଟେ। ତିନ୍ ଚାର୍ଟା ଭେରାଇଟିର ଗଛ୍ ଅଛେ। ଆଉ ଗୁଟେ ଜିନିଷ୍ ଆମର୍ ବଗିଚାରେ ଆଜି ନୂଆ ହେଇକିରି ଫୁଟିଛେ, ସବୁ ବର୍ଷ ଫୁଟସି, ଆଉ ଇ ବର୍ଷ ବି ଫୁଟିଛେ। ଚାଲୁନ୍ ଦେଖମା। ଆଉ ଇଟା ହଉଛେ ବିହିଡ଼େନ୍ ଛତି। ତ ଆମର୍ ବଗିଚା ଭିତରେ ଏକା, ବାରି ଭିତରେ ଏକା ଫୁଟିଥିଲା, ତ ଇଟା ଘିଚିଛୁଁ। ଦେଖୁନ୍, ପୁରା କୁଢ଼ କୁଢ଼ ହେଇଛେ। ତ ଆଜିର ରେସିପି ବି ସବୁ ବଗିଚାରଟା ହେବା। ଶାଗ ଖାଲି ଘିନିଛୁଁ। ତ ବିହିଡ଼େନ୍ ଛତି କାର୍ କାର୍ ବାରି ଭିତରେ, ଖେତ୍ ଭିତରେ ଫୁଟସି ଯେ କହେବେ। ତ ଇଟା ଆଜି 250 ଉପରେ ଆମର୍ ହେଇଯାଇଥିଲା। ଆଉ ଇଟା ମାଖନ୍ ଫୁଲ୍। ତ ଚାଲୁନ୍ ଯିମା, ଆଜି ରେସିପିଟା ରେଡି ହେଇଗଲାନ, ଖାନା ଖାଏମା। ଦେଖୁନ୍, ଛତି ତରକାରୀ ଆଉ ଇଟା ଆମ୍ବିଳ ତେତେଲ୍ ଦେଇକିରି କରାହେଇଛେ। ଆଉ ଇଟା ପିଠଉରେ ଆଲୁ ଭଜା, ବାଇଗନ୍ ଭଜା ଆଉ ସେ ମାଖନ୍ ଫୁଲ୍ ଭଜା। ଦେଖୁନ୍, ଆଉ ଇଟା ଭାଜି ଶାଗ୍ ଘିନିଥିଲୁ, ବାଲା ଆସିଥିଲା ତ। ଆଉ ଇଟା ଉଷୁନା ଭାତ୍। ତ ଆଜି ବହୁତ ହି ବଢ଼ିଆ ଲାଗଲା। ଆପଣମାନଙ୍କୁ କେନ୍ତା ଲାଗଲା, ସିଓର କମେଣ୍ଟ କରି କହେବେ। ଆଉ ନୂଆ ଭିଡିଓ ସାଙ୍ଗେ ଫେର୍ ଭେଟ୍ ହେମା। ବାଏ।